ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ଲାଷ୍ଟ ଟାଇମ୍ ଯେନ୍ତା ଫୁଡ୍ ୱେବ୍‌ର ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଇଥିଲି, ତ ଆଜି ଫିର୍ ସେ ଆମେ ଫୁଡ୍ ୱେବ୍ ଆସିଛୁଁ। ଆଉ ମୁଇଁ ଏକଲା ନା ଆସି, ପୁରା ପଲଟନ ସାଙ୍ଗେ ଆସିଛେ। ତ ଚାଲୁନ୍, ମୁଇଁ ପଲଟନ ମାନଙ୍କୁ ଦେଖଉଛେଁ। ତ ଦେଖୁନ୍, ପୁରା ପଲଟନ ଆସିଛନ୍। ହାଏ କରିଦଉ। ହାଏ। ତ ଫ୍ରେଣ୍ଡସ୍, ଆମେ ଆଜି ଫିର୍ ସେ ଆସି ଯାଇଛୁ ଫୁଡ୍ ୱେବ୍। ତ ଫ୍ରେଣ୍ଡ ଦେଖୁନ୍, ଆଜି ଫିର୍ ସେ ମଗେଇଛୁ ଆମେ ପାପଡ଼। ତ ପାପଡ଼ ବହୁତ ହି ଭଲସେ ଦେଇଛନ୍। ଆଉ ଫୁଲକି ଘରେ ବି ସମସ୍ତଙ୍କର ଦେଖୁନ୍, ପୁରା ଷ୍ଟାର୍ଟିଂ ହେଇଯାଇଛି ରଢ଼ାରଢ଼ି। ତ ଫ୍ରେଣ୍ଡସ୍, ଆମେ ଏବେ ଟେଷ୍ଟ କରମୁ ପାପଡ଼। ଆଉ ଦେଖୁନ୍, ପୁରା ପଲଟନ ହିଁ ଟେଷ୍ଟ କରି ସାରିଲେନ ଅଲରେଡ଼ି। ତ ଆମେ ଟେଷ୍ଟ କର୍ମା ଏବେ। ତ ଚାଲୁନ୍, ଟେଷ୍ଟ କର୍ମା। ଆକ୍ଚୁଆଲି ଟାଇମ୍ ବହୁତ ଲେଟ୍ ବି ହେଇଗଲାନ, ବାକି ଫିର୍ ବି ମ୍ୟାକ୍ସିମମ୍ ଜିନିଷ ଏନେ ଆଭେଲେବଲ୍ ଅଛେ। ତୁ ବି ଦେଖ ଏଟା। ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ? ମସ୍ତ ଲାଗୁଛେ, ବଢ଼ିଆ ଲାଗୁଛେ। ହଁ। ଦେଖୁନ୍ ଫ୍ରେଣ୍ଡସ୍, ଫୁଲକି କେନ୍ତା କରୁଛେ ଗ୍ଲାସ୍ ଲାଗି ବୋଲିକରି। ବସିକି ଖା, ବସିକି ଖା। ଏ ମୁଚୁ ବାବୁ, କେନ୍ତା ଲାଗୁଛେ? ଟେଷ୍ଟି। ବଢ଼ିଆ ଲାଗୁଛେ, ପୁରାପୁରି ବଢ଼ିଆ। କ୍ରିସ୍ପି ତ ମୁଁ କହିଥିଲି, କ୍ରିସ୍ପି ହିଁ ଅଛେ। ଆଉ ଆକ୍ଚୁଆଲି ଆଜି ଆମେ ଆହୁରି ମାନେ ଅଲଗା ଅଲଗା କିଛି ଟେଷ୍ଟ କର୍ମା, ଯେନ୍ଟାକି ମାନେ ଆମେ ଟେଷ୍ଟ ନାଇଁ କରି କେବେ। ସେଦିନ ତ ଆମେ ଚିକେନ୍ ପୋଡ଼ା ଟେଷ୍ଟ କରିଥିଲା, ଆଜି ଆମେ ଚିଲି ଚିକେନ୍ ଟେଷ୍ଟ କର୍ମା। କେନ୍ତା ଅଛେ ଦେଖମା। ତ ଫ୍ରେଣ୍ଡସ୍ ଦେଖୁନ୍, ଆମର୍ ଟେଷ୍ଟି ଟେଷ୍ଟି ଚିଲି ଚିକେନ୍ ପଲେଇ ଆସିଲାନ, ତ ଆମେ ଏଇଟାକେ ଟେଷ୍ଟ କର୍ମା। ଆମେ ଟେଷ୍ଟ କରୁଛୁ, ଦେଖୁନ୍। ଟେଷ୍ଟି ଟେଷ୍ଟି ନାନ୍ ବି ଆସିଗଲାନ, ରଖିଦଉ। ତ ଫ୍ରେଣ୍ଡ ଦେଖୁନ୍, ଏଟା ବିରିୟାନୀ ନାଇଁ। ତ ଫ୍ରେଣ୍ଡ ଦେଖୁନ୍, ବିରିୟାନୀ ଆଉ ଚିକେନ୍। ବୁଲି, କେନ୍ତା ଅଛେ ଟେଷ୍ଟ? କହ ଟିକେ। ଟେଷ୍ଟି। କାଣା ଖାଉଛୁ? ଇ ଦୁଇଟା ଯେନ୍ ଦେଇଥିଲେ, ସବୁ ମତେ ହିଁ ଦେଇଦେଲେ। ବୋଲେ ତୁଇ ଏକଲା ଖା। ଏ ମୁଚୁ, କେନ୍ତା ଲାଗୁଛେ? କିଛି ନାଇଁ। ତୁଇ ଗୁଟେ ଖାଇଦେ ରେ, ତୁଇ ଖାଇଦେ ଗୁଟେ। କାଣା? କେନ୍ତା ଲାଗୁଛେ ୟୁପି? ଜଲଦି ଲେଖ। ଖାଇଦେ ବେଟା, ଖାଇଦେ। ଖାଇବାଟା ଠିକର୍ ନାଇଁ କିଛି, ସବୁ ଖାଇବାର ପଡ଼ବା। ନା, ନା, ଆହୁରି ଅଛି ତିନିଟା। ତ ଫ୍ରେଣ୍ଡସ୍, ଆମେ ଏଇଟା ଖାଇ ପିଇ ସାରିଲୁନ, ଆଉ ଖାଇ ପିଇକିରି ବାହାରି ଗଲୁନ। ଦେଖୁନ୍, ମା ଆଉ ମାଉସୀ ବି ଆସିଥିଲେ, ବାକି ସେମାନେ ତ କିଛି ନାଇଁ ଖାନ୍ ବୋଲିକିରି ନାଇଁ ଖାଇଲେ। ତ ମୁଇଁ ଆସୁନ୍ କଥା ହେମା ଆମର୍ ପଲଟନ ସାଙ୍ଗେ କି ଟେଷ୍ଟ କେନ୍ତା ଥିଲା ଯେ। ବଢ଼ିଆ। ପହଲା ମୁଚୁ, ମୁଚୁ, କେନ୍ତା ଲାଗଲା ଖାନା? ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ ଲାଗଲା। ହାଏ, ହାଏ। ହଁ, କହିଦେ ଯେ। କହିଦେ। କେନ୍ତା ଲାଗଲା ଖାନା? ବଢ଼ିଆ ଲାଗଲା, ବହୁତ ବଢ଼ିଆ ଲାଗଲା। ହାଏ। ତମେ କାଣା କାଣା ଖାଇଲ? ଚିକେନ, ବିରିୟାନୀ, ଜୁସ୍, ମସଲା ପାପଡ଼, ଚିଲି। बोलो। Good afternoon, friends. तो आज हम आए थे फूड वैभ। वहाँ पे हम खाए चिली चिकन, मसला पापड़, कोल्ड ड्रिंक्स, चिकन बिरयानी एंड चिकन करी और दाल। खाना कैसा लगा? अच्छा, अच्छा, बहुत बढ़िया लगा। और सब लोग आके यहाँ इस ढाबा में खाइए। This restaurant is very smart. Yes. ତ ଫ୍ରେଣ୍ଡ, ଦେଖୁନ୍, ଇମାନେ ଇନୁ ସେ ଯିବାର୍ ଲାଗି ଆଉ ନାଇଁ ଚାହେଁବାର୍। ଏ ଚାଲ, ଚାଲ, ସମସ୍ତେ ଚାଲ। ତ ଫ୍ରେଣ୍ଡସ୍, ଆଜି ଆମେ ଏନ୍ତା ହିସାବେ ପୁରା ଡେ ସ୍ପେଣ୍ଡ କଲୁ। ଆଉ ବଚ୍ଚା ପାର୍ଟି ସାଙ୍ଗରେ ସ୍ପେଣ୍ଡ କଲୁ, ହେଥିର୍ ଲାଗି ବୋଲିକରି ମୁଇଁ ବେଶୀ ଭଲସେ ଭିଡ଼ିଓ ବନେଇ ନାଇଁ ପାରି। କାଏଁଯେ କି ଆପଣମାନେ ସମସ୍ତେ ଜାନିଛନ୍ କି ଛୁଆମାନଙ୍କର ସାଙ୍ଗରେ ମନାଲା ବେଲକେ ବହୁତ ହି ପ୍ରୋବ୍ଲେମ୍ ହେସି। ଆଉ ସବୁକେ ଫେସ୍ କଲା ବେଲକେ ମୁଇଁ ବିଲକୁଲ ବି ମାନେ ଭଲସେ ଭିଡ଼ିଓ ବନେଇ ନାଇଁ ପାରିଲି। ଏବେ ତକ୍ ବଦମାସି କରୁଛନ୍। ତ ଭିଡ଼ିଓକେ ଯଦି ଆପଣମାନଙ୍କୁ ଭଲ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ରହେଲି, ଜୁହାର।